ଗଲା କିଛି ଦିନ ହେଲା ଶୀତେ ଥରୁଛେ ପଶ୍ଚିମ ଓଡ଼ିଶା। ସକାଲୁ ଲୁକେ କାମକେ ଡେରି ଥି ଗଲା ବେଲକେ ବେଲ୍ ବୁଡ଼ଲେ କି ବାହାରକେ ଯିବାଟା ମୁସ୍କିଲ ହେଉଥିବା ଲୁକେ କହିଛନ୍। ଏନ୍ତାଥି ନିଜକେ ଫିଟ୍ ରଖବାରକେ କିଏ ସକାଲୁ ଏକ୍ସରସାଇଜ କରୁଛନ୍ ତ ଆର୍ କିଏ ଗରମ ଗରମ ଚାହାର ମଜା ନେଉଛନ୍। ସବୁନେ କୁହୁଡ଼ି ଆର୍ ଜାଡ଼ ଥି ଲୁକେ ଉଟୁସ ପୁଟୁସ ହେଇଗଲେନ। ପଶ୍ଚିମ ଓଡ଼ିଶାର କନକନି ଶୀତକେ ନେଇକରି ଦେଖମା ଇ ରିପୋର୍ଟ। କୁହୁଡ଼ିର ଚାଦର ଥି ଢାପି ହେଇଛେ ପୁରା ସହର। ଗଛ୍ ମାନକେ କାକର ପଡ଼ି ଚିକ୍ ଚିକ୍ କରୁଛେ। ଶୀତ ଦିନରେ ନିଆରା ଚିତ୍ର ହେଉଛେ ଟିଟଲାଗଡ଼ ସହରର। ଜାଡ଼ ଗୁଟେ ଆଡ଼େ ବଢ଼ତେଲ୍ ଗଲା ବେଲକେ ସହରର ଦୁରୁସ୍ ଭିଲ୍ ଲୁକ୍କୁ ଲୁବ୍ ଲୁବଉଛେ। ଏନ୍ତାଥି ସକାଲୁ କେ ମର୍ଣ୍ଣିଂ ୱାକ୍ କରୁଛନ୍ ଆର୍ କେନୁ ଚାହା ଲାଗିର୍ ଦୁକାନ ଆଘାଡ଼େ ଜମୁଛେ ଭିଡ଼। ଇ ବଛର କନକନି ଶୀତକେ ପିଲାନୁ ବୁଢ଼ା ସଭେ ଜାଡ଼କେ ମନ ଭରି ଉପଭୋଗ କରୁଛନ୍। ନାଇଁ, ଶୀତ ଆକ୍ଚୁଆଲି ଯେନ୍ତା ଟିଟଲାଗଡ଼ ଯେତେ ଖରା ହେସି, ତାନୁ ବି ବେଶୀ ଥଣ୍ଡା ଇଥର ହେଇଛେ। ଆଉ 2-3 ଦିନ ହେଲା ତ ବହୁତ ଲଘୁଚାପ ଲାଗି ଯେନ୍ ବର୍ଷା ହେଲା, ସେଥିର୍ଲାଗି ଶୀତଟା ବହୁତ ବଢ଼ି ଯାଇଛେ। ବର୍ତ୍ତମାନ ଆମେ ମର୍ଣ୍ଣିଂ ୱାକ୍ରେ ବାହାରିଥିଲୁ, ଇ ଶୀତକେ ଯେତେ ବି ଶୀତ ହଉଛେ ସେଟାକେ ଏନ୍ଜୟ କରୁଛୁଁ। ଟିଟଲାଗଡ଼ ସହର ଯାକ ପୁରା କୁହୁଡ଼ିରେ ଭରି ହେଇଯାଇଛେ। ବର୍ତ୍ତମାନ 2-4 ଫୁଟରୁ ଅଧିକା ରାସ୍ତା ଦିଶବାର ବି ନାଇଁ। ବେସ୍, ଆଉ ଏନ୍ଜୟ କରୁଛୁଁ ଆଉ। ସକାଲୁ 5 ବଜେରୁ ତ ପୁରା ବହୁତ ଜୋର ଥଣ୍ଡା ହଉଛେ। ଆର୍ ଇ ଯେନ୍ 2-4 ଦିନ ହେଲା ବର୍ଷା ହେଲା, ସେଥିରୁ ଆଉ ଟିକେ ବହୁତ ଜୋର ଥଣ୍ଡା ବଢ଼ି ଯାଇଛେ। ଆଉ 2-4 ହାତ, 5 ଫୁଟ କି 6 ଫୁଟ ବି ଦିଶବାର ନାଇଁ, ଏତେ ଜୋର କୁହୁଡ଼ି ହଉଛେ ଯେ। ଆର୍ ଗାଡ଼ି ଘୋଡ଼ା ଚଲାବାର୍ ଲାଗି ବହୁତ ଅସୁବିଧା ହଉଛେ। ସକାଲୁ ସକାଲୁ ଲୁକେ ଫିଟ୍ ରହେବାର୍କେ ୟୋଗା ଆର୍ ଏକ୍ସରସାଇଜ କରୁଛନ୍। ଗଲା କିଛି ଦିନ ହେଲା ସୁବର୍ଣ୍ଣପୁର ଜିଲ୍ଲାନେ ଶୀତ ବଢ଼ବାର୍ ସାଙ୍ଗେ କୁହୁଡ଼ି ପୁରା ଅଞ୍ଚଲକେ ଢାପି ଦେଉଛି। ଇଥିଲାଗି ନିଜକେ ଫିଟ୍ ରଖବାର୍ ଲାଗି ଲୁକେ ଭିନ୍ ଭିନ୍ ଏକ୍ସରସାଇଜ କରୁଛନ୍। ସେନ୍ତା ବିନକାନେ ଭିଲ୍ ଶୀତେ ଥରଥରେଇ ଯାଉଛନ୍ ଲୁକେ। ବେଲ୍ ବୁଡ଼ଲେ କି ଜାଡ଼ ଥି ଥରୁଛେ ପୁରା ସହର। ଶୀତ ବଢ଼ବାର୍ ସାଙ୍ଗେ ବେଲା ବୁଡ଼ଲେ କି ଲୁକେ ଘରୁ ବାହାରି ନାଇଁ ପାରବାର୍ କି। ହେନ୍ତା ସକାଲୁ ଭିଲ୍ ଶୀତ ଲାଗି ସଭେ ଡେର୍ ଥି କାମ କରୁଥିବାର କହୁଛନ୍। ଦେଖନ୍ତୁ, କିଛି ଦିନ ହେଲା ସୁବର୍ଣ୍ଣପୁର ଜିଲ୍ଲାରେ ପ୍ରବଳ ଶୀତ ଅନୁଭୂତ ହେଉଛି। କିନ୍ତୁ ଏଇ ଘନ କୁହୁଡ଼ି ଏବଂ ଶୀତ ଭିତରେ ଆମେ ଯେତେବେଳେ ଶାଲ୍, ସ୍ୱେଟର, ମଫଲର, ଟୋପି ଲଗେଇକି ମର୍ଣ୍ଣିଂ ୱାକ୍ ଯାଉଛୁ, ମର୍ଣ୍ଣିଂ ୱାକ୍ରେ ଆସିଲେ ଯୋଗ କରୁଛୁ, ଯୋଗ କରିବା ଦ୍ୱାରା ମନ ଫୁର୍ତ୍ତି ରହୁଛି। ଏଣୁ ଏ ଶୀତକୁ ଖାତିର ରହୁନାହିଁ। ଶୀତ, ବହୁତ ଶୀତ ହଉଛି, ହାଡ଼ ଭଙ୍ଗା ଶୀତ ହଉଛି। ଏ ବର୍ଷ ବେଶୀ ଶୀତ ହଉଛି, କେବେ ନାଇଁ ହଉଥାଇ। ବୁଢ଼ାନୁ ଛୁଆନୁ ବହୁତ ଶୀତ ହଉଛି, ଆର୍ ରହି ନାଇଁ ପାରବାର୍ ଆମେ। ନିଆଁ ସବୁବେଲେ ତାପୁଛୁଁ, ତାପଲେ ବି ନିଆଁ ରହି ନାଇଁ ପାରବାର୍। ବଡ଼ା ଦିନ ଉତାରୁ ଜାଡ଼ ଥି ଲୁକେ ଥରଥରେଇ ଯାଉଛନ୍। ହେଲେ ଭିଲ୍ ଶୀତ ମାସର ମଜା ନଉଛନ୍ ପିଲାନୁ ବୁଢ଼ା। ବ୍ୟୁରୋ ରିପୋର୍ଟ, ଓଟିଭି।